ଯେନ୍ଟା ଉପକୂଲିଆ ମାନେ ଆଜ୍ ପଶ୍ଚିମ ଓଡ଼ିଶାରେ ଖାଡ଼ା ହଉଛନ୍। ବୁଝୁଛ କି ନି ବୁଝବାର୍? ଇମାନେ କାଁ ଥିଲେ ହେଇଛନ୍? ପୂର୍ବ ଓଡ଼ିଶାରେ ଜାଗା ନାଇଁ ନ ବା? ପୂର୍ବ ଓଡ଼ିଶାରେ ଜାଗା ଅଛେ କି ନାଇଁ ନ ଖାଡ଼ା ହେବାର୍ ଲାଗି? ପଶ୍ଚିମ ଓଡ଼ିଶାର ଲୋକ୍ ଭକୁଆ ଅଛନ୍, ମୁରୁଖ ଅଛନ୍, ଆଏଜ୍ ତକ୍ ବୋଲିକରି ଲୋକ୍ ଶୁଇଛନ୍ ଖଟ୍ ପାରି କରି କରି, ଆଉ କୁକୁର ପାଇକରି ଯେନ୍ ଗୁଡ଼ା ହୁସିଆର ହନ୍, ସେମାନେ କୁକୁର ବନିଛନ୍। ତାଙ୍କର ଯେନ୍ ଦୁଇ ପଇସା ମିଲୁଛେ, ସେ ଦୁଇ ପଇସା ପଜାଡ଼େ ପଜାଡ଼େ ଭୁକୁଛନ୍ ନେତା ମନ୍ତ୍ରୀଙ୍କ ବୋଲିକରି କେନ ଆଜ୍ ଆମର ଅବସ୍ଥା। ସେ ଜିନିଷ୍କେ ଆମକୁ ଜାନବାର୍ କେ ପଡ଼ବା। ବୁଝି ପାରୁଛ କି ନି ପାରବା? ମାନେ ଆଘ୍ଲୋ ଯେତେବେଲେ ଇଂରେଜ ଯେତେବେଲେ ଆଇଲେ, ଶାସନ କରବାର୍ ଲାଗି ନେଇ, ଯେତେବେଲେ ଦେଖିଲେ ଲୋକ୍ ମୁରୁଖ ଅଛନ୍, ଲୋକଙ୍କୁ ମାଲ୍ ଲଗାଲେ। ସେ ସେଟାକେ ମାଲ୍ ଲଗାଲା, ସେ ସେଟାକେ ମାଲ୍ ଲଗାଲା, ଲାଷ୍ଟକେ ନିଜେ ରାଜ କଲେ। ଆଉ ଧୀରେ ଧୀରେ କରି ଲୋକ୍ ଯେତେବେଲେ ଜାଗୃତ ହେଲେ, ସେତେବେଲେ ଯାଇକିରି ଇଂରେଜ ଛାଡ଼ି। ତ ହେନ୍ତା ଆମର ଇନ ଇ ପରିସ୍ଥିତି ଏ। ଏଛିନି ଯେନ୍ ଖଣିଜ ସମ୍ପଦ ଅଛେ, ସେ ଖଣିଜ ସମ୍ପଦ ଆଜ୍ ଯଦି ଇନର କୋଟି କୋଟି ଟଙ୍କାର ରାଜସ୍ୱ, କାଲ୍ ଉପକୂଳର ମିନିଷ୍ଟରଟେ ଆସିକରି କହୁଛେ ଧର୍ମେନ୍ଦ୍ର ପ୍ରଧାନ ଯେ 4000 କୋଟି DMF ଫଣ୍ଡର ଖାଇ ଦେଇଛନ୍ ବୋଲିକରି। 4000 କୋଟି କିଏ ଖାଇଛେ ସେଟା? ତମର ଉପକୂଲିଆ ନେତା ସବୁ ଆଜ୍ BJP BJD ଗୁଟେ ସାଙ୍ଗେ ବସିକରି ଖାଉଛନ୍। ଆଜ୍ ପୂର୍ବ ଓଡ଼ିଶାରେ ତମେ ଯ, ଇ ବିଜେପି, ବିଜେଡି, କଂଗ୍ରେସ ଯାହା ବି ଅଛନ୍ ପାର୍ଟି, ସବୁ ହେଡ୍ ଅଫିସ କିନ ଅଛେ? କିନ ଅଛେ? ଭୁବନେଶ୍ୱରରେ ନାଇଁ ନ? ଆଜ୍ ଓପିଜିସିରେ, ଇନ ଓପିଜିସି କମ୍ପାନୀ ଅଛେ, ଇନିର ହେଡ୍ ଅଫିସ କିନ ଅଛେ? ଓପିଜିସି ଯେନ୍ ଅଛେ, ଏଇଛେ, ସବୁ ଆଜ୍ ଯ ତ ଓପିଜିସି ଭିତରେ ଯ ଦେଖବ, ସବୁ କଟକିଆ ଅଛନ୍ କି ନି ଅଫିସର? ଅଛନ୍? ଆମର ସମ୍ବଲପୁରିଆ ଲୋକ୍ ପାଇବ? ଆମର ସମ୍ବଲପୁରିଆ ଲୋକ୍ ସେନ ଗୁତି ଖଟୁଛନ୍। ମାଇନିଂ କେ ଯ ପାଇବ ଆମର ଲୋକ୍? ସବୁ ବାହାରର ଲୋକ୍, ଆମର ଲୋକ୍ ସେନ ଗୁତି ଖଟୁଛନ୍। ଆଜ୍ ଜିଏମ୍ ଅଫିସ କେ ଯ ଢୁକି ଯ, ଯେତ୍କି ଅଫିସର ବଡ଼ ଅଛନ୍, ଆମର ଲୋକ୍ ସେନ ତଲର ଯାହାର ଜମି ଯାଇଛେ, କିଏ ଖାତା ଟିକେ ଧରିକିରି ସେନ୍ କେ ଯାଉଛେ, ସେନ ଚାହା ଟିକେ ନେଇ ଦଉଛେ। ଇଟା ତ ପରିସ୍ଥିତି, ଇ ଅଲଗା କାଣା? ଯଦି ଆମର ଇ ଅଞ୍ଚଳର ବିକାଶ କରବାର ଥିଲା, ତାହାକୁ ଇ ଅଞ୍ଚଳକେ ଉପକୃତ କରବାର ଥିଲା, କାଣା ହେଇଥିତା? ଯେତେବେଲେ ମାଇନିଂ ହେଲା, ମାଇନ୍ସ ଯେତେବେଲେ ଖୋଲବାର କେ ଗଲେ, ସେତେବେଲେ ଇନ ମାଇନିଂ କଲେଜ ହେଇଥିତା। ଆଜ୍ ଲୋକକେ କହୁଛନ୍ ଯେ ପିଲାମାନେ ଶିକ୍ଷିତ ନିନ, ଇଟା ନିନ। ବିହାର ଝାରଖଣ୍ଡର ପିଲା କାଣା ଏତେ ଜାନିଛନ୍ ଯେ ଶିକ୍ଷିତ, ଏମାନେ ଟାୟାର ଖୋଲୁଛନ୍, ଆସିକରି ଇନ ମାଇନିଂରେ ପଇସା ନଉଛନ୍। କିନ୍ତୁ ସେନ କାଏଁ ଲାଗି? ତମେ ମାନେ ଢୁକବ ବେଲେ 35,000 ଦରମା ପାଇବ, 50,000 ଦରମା ପାଇବ, କିନ୍ତୁ ସେମାନେ ଏବେ ବେଲେ 15,000, 10,000 ଟଙ୍କାରେ କାମ କରବେ ବେଲେ ତାହାଙ୍କୁ କମ୍ପାନୀକେ ଫାଇଦା ଅଛେ କି ନିନ? ବେଲେ ତମକୁ କାଏଁ ରଖବା? ଆଉ ତମକୁ ରଖତା ଯଦି ଇ ଅଞ୍ଚଳର ନେତା ଭଲ୍ ଥିତେ, ଷ୍ଟ୍ରଙ୍ଗ ଥିତେ, ନାଇଁ ଆମର ଛୁଆକୁ ଦେବୁ, କମ୍ପାନୀ ନହେଲେ ଚାଲୁ କରି ନାଇଁ ଦେବୁ, ଲୋକଙ୍କୁ ସଚେତନ କରିଥିତେ, ଜାଗୃତ କରିଥିତେ। ତୁ ବଜା ବନ୍ଦ କରବେ। ବୁଝି ପାରୁଛ କି ନି ପାରବା? ଆଜ୍ ଓପନ କରିକରି। ଲେକିନ୍ ମୋର୍ କହେବାର କଥା, ଏଛିନି ଇ ଯେନ୍ ଲଢ଼େଇଟା ଅଛି, ଇ ଲଢ଼େଇ ଆମକୁ ସଭେ ମିଲିକରି ଲଢ଼ବାର୍ ପଡ଼ବା।